ଜୁହାର, ଜୟ ମା ସମଲେଇ। ଆଜି ଆସୁନ୍, ଆମର୍ ଚାଷୀ କେତେ ଡେଭଲପ୍ କଲାନ, ସେ ଜିନିଷଟା ଦେଖମା। ଆଜକାଲି ଆର୍ ମୁନୁଷ୍ ନାଇଁ ଲାଗବାର୍, ସବୁ ଜିନିଷ୍ ଥି ଯନ୍ତ୍ରପାତି ବ୍ୟବହାର ହେଇଗଲାନ। ଆଉ ଇଆଡ଼େ ଦେଖ, ଆମର୍ ପୁଟଲ୍ ବାର ଅଛେ। ଆଉ ଚାଲୁନ୍ ଦେଖମା, ଆଧୁନିକ ଯୁଗନ କେନ୍ତା କିସମେ ପହ୍ଲାରୁଆ ମେସିନ୍ ଥି ଚାଷୀ ପହ୍ଲା ରୁଉଛି। ଇଟା ପହ୍ଲା, ଦେଖ, ପହ୍ଲା କେନ୍ତା ଅଛେ। ପେନ୍ଥା ପେନ୍ଥା ହେଇକିରି ପହ୍ଲା ଇଟା ଥୁଆ ହେଇଛେ। ଆଉ ବିଡ଼େ ଟେଙ୍ଗା ତ ରେ ବା। ଦେଖ, ପହ୍ଲା କେନ୍ତା କିସମେ ଇହାଦେ ପହ୍ଲା ଇଏ କରୁଛେ। କେନ୍ତା କରି ଟେଙ୍ଗା ଝୁଲା। ଦେଖ। ଆଉ ଇଟା କେନ୍ ମେସିନ୍ ଥି ରୁଉଛୁ, ସେ ମେସିନ୍ ବି ଦେଖମା, ଆଉ କେନ୍ତା ରୁଆ ହଉଛେ ପହଲା ଦେଖିନେମା। ପହ୍ଲା ଦେଖୁନ୍। ଓ ଦେଖୁନ୍, ପୁରା ଧାଡ଼ି ରୁଆ, ଦେଖି ପାରୁଥିବେ, ପୁରା ଧାଡ଼ି ରୁଆ ଏ। ଆଉ କେନ୍ତା ସିଷ୍ଟମ୍ ଥି ଇଟା ମେସିନ୍ ରୁଉଛେ, ସେ ମେସିନ୍ କେ ବି ଚାଲୁନ୍ ଦେଖମା। ଇଟା ସେ ମେସିନ୍ ଏ। ତ ଏଇ ମେସିନ୍ ଥି ଆପଣ ଦିନେକେ 3 ଏକରରୁ 4 ଏକର ବି ରୁଇ ପାରବେ। ଦେଖୁଛ, କେତେ ସୁନ୍ଦର ଧାଡ଼ି ରୁଆ ହଉଛି। ମାତ୍ର ତିନ୍ ଜଣ ଦରକାର, ଦୁଇ ଜଣ ପହ୍ଲା ଧରବେ, ଜଣେ ମେସିନ୍ ଚଲାବା। ସାନ୍ ଛୁଆମାନେ ବି କରି ନଉଛନ୍। କେନ୍ତା, ଭଲ୍ ଲାଗୁଛେ ବାବା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ତ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, ଆମକୁ କମେଣ୍ଟ ମାଧ୍ୟମରେ ଜଣାବେ। ଯଦି ଭଲ୍ ଲାଗଲା, ଲାଇକ୍ କରବେ। ଆଗକେ ଏନ୍ତା ଆର୍ ଭଲ୍ ଭଲ୍ ଜିନିଷ୍ ମାନେ ଆମର୍ କୋଶଲି ପସରା ଚ୍ୟାନେଲ୍ ଥି ଆମେ ଆନମୁ। ଆଉ ଆମର୍ ଚ୍ୟାନେଲ୍କେ ଯେ ନୂଆ ହେଇକିରି ଯୁଡ଼ି ହେଇଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଜୁହାର, ଜୟ।